ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଭୂମି ସ୍ୱାଇଁ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆରୁ ଦାଇଲ୍ ଟିକେ ଆର୍ ଭାତ୍ ଟିକେ ତ ବସେଇ ଦେଲାନ। ଆର୍ ସବୁଦିନ ସକାଳୁ ଦାଇଲ୍ ଟିକେ ଭାତ୍ ଟିକେ ହେଇଗଲେ କିନି, କାଣା ରାନ୍ଧମୁ, କାଣା ରାନ୍ଧମୁ ବୋଲିକରି ଭାବସୁଁ ଘଡ଼ି ବେଲେ। ତାରପରେ ସେ ଯେନ୍ଟା ରନ୍ଧା ହେସି, ରନ୍ଧା ହେସି। ତ ମୁଇଁ ଆପଣମାନଙ୍କୁ ସାଙ୍ଗେ ସବୁ ସେୟାର କରମି, ଆପଣ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଠିକ୍ ଅଛେ। ଗୁଟେ କଥା, ଏଛେନ୍ ମୁଇଁ କାଲି ରାତି ଦେଖିଥିଲି ରେ, ଏଛେନ୍ ଯାଇଥିଲା ଏଟା ଛେଲ୍ ଚରି। ଆଜି କିନି ଏଇଟା କୁଲେର୍ ଶାଗ୍ ରାନ୍ଧବା ବେଲେ ନୁନ୍ ଟିକେ ଆର୍ ପାଏନ୍ ଟିକେ ବସେଇ ଦେଇଛେ, ସେଥିରେ କୁଲେର୍ ଶାଗ୍ ଟିକେ ସିଝେଇ ଦେବା। ନି ସିଝାଲେ ଟିକେ ଏଇଟା ଯେନ୍ତା ହେଲେ ବି ଏଇଟା ହେଇଯାସି କିନି। ଆର୍ ଆମର ଏଇ ପାଖେ ଟ୍ରେନ୍ ଲାଇନ୍ ଅଛି କିନି, ଏଛେନ୍ ଜଣେ ଛେଲ୍ ଚରି ଯାଇଥିଲା, ଆର୍ ଟ୍ରେନ୍‌ର ଧକ୍କାରେ କିନି ହିଟି ପଡ଼ିକରି ମୁଡ୍ ତାର୍ ଗୁଧି ପିଚକି ଗଲା ପୁରା। ଟ୍ରେନ୍ ଚେପେନି, ତାର୍ ଧକ୍କାରେ ପୁରା। ବାପରେ, ଏନ୍ତା ବି ଲୋକର୍ ଜୀବନ ଯାଏସି ଦେଖ ତ। ବାପରେ, ସେଟା ଲାଗି ଯାଉଛି, ହଁ। ହାୱା ଥି ହାୱା। ହାୱା ତ କହୁଛେ। ଫାଟକ୍ ତ ସବୁବେଲେ ପଡୁଛେ, ଫାଟକ୍ ପଡିକରି ବି କିନି, ସେ ଛେଲ୍ କରି ପଲେଇ ଆଇଲେ ନା, ଫାଟକ୍ ନୁ ଫିଙ୍ଗରି ଆଇଲା, ଛେଲ୍ କେ ଖେଦି ଦେମି ମରିଯିବେ ବେଲା, ସେ ମରିଗଲା। ହାୱା ବାଜିକରି ମରିଗଲା, ପଟକି ଯିବ। ହଁ, ଏ ଧକ୍କା ବାଜିକି ଛିତ୍ରି ହେଇଛି। ହାୱା ବୋଲତେ ନାଇଁ ହେଲେ ଗୁଦି। ହଁ, ଆର୍ ଗୁଦି ନି ହେଲେ ବାହାରି ଯିବା କେଁ? ଫାଟକ୍ ପଡିଛେ, ଛେଲ୍ ପଲେଇ ଆଇଲେ ବୋଲଛେ ଚନ୍ଦା ଜି। ଏଡ଼େଟେ ଲୋକ୍ ଏନ୍ତା କେନ୍, କିଏ ପରେ କେନ୍ ମୁହୂର୍ତ୍ତରେ ମରମି ବୋଲବା ଯେ ତାର୍ କହି ନି ହୁଏ। କିଏ କହି ନି ପାର। ଭଲ୍ ଭାବେ ସିଝି ଯିବା। କେନ୍ତା ଜନମ୍ ନେଇଛେ, କିଏ କେନ୍ତା କରି ମରବା ଯେ ଦେଖ, ହାଁ, କିଏ ଜାଣି ନି ପାରା। ନହେଲେ କାଲି ଗୋଡ଼ ହାତ ଧୁଥିଲା, ଆଜି ଛେଲ୍ ମରିଯିବେ ବୋଲିକି ସେ ଛେକି ନିଜେ ମରିଗଲା। ଆର୍ ହେଥିରୁ ଆର୍ କାଁ କଥା ଅଛି ଯେ? ବାପରେ, ବାପରେ। ଏନ୍ତା ଖରାପ ଲାଗୁଛେ, ଏନ୍ତା ଖରାପ ଲାଗୁଛେ, କେନ୍ କେଡ଼େଟେ ଲୋକଟେ ରେ। ହଁ, ସୋ ଜିନିଷ ଶୁଇଥିବା, କାଁ କରବା କହ? ଏଇଟା କି ମାଛ୍ ଟିକେ ଘିନିଥିଲା ବେଲେ ମୁଇଁ ତାହାକେ ଢାପି ଢୁପା କରି ରଖିଦେଇଛେଁ। ଆର୍ ଆମେ ତ ରାନ୍ଧି ବାଢ଼ି ସାରଲେ ଯେ ଫେର୍ ରନ୍ଧା ହେସି କିନି, ଛୋଟ୍ ଗ୍ୟାସ୍‌ରେ ରାନ୍ଧମୁ। ବେଲେ ବିଲେଇ ପାଞ୍ଚଟା ଅଛନ୍, ଛୁଆ ଚାରିଟା ଅଛନ୍ ଆରୁ ତାର୍ ମା ଅଛେ। ବେଲେ ମୁଇଁ ତାହାକେ ଢାପି ଢୁପା କରି ଏଇଟା ରଖିଦେଇଛେଁ। ପଛେ ଯେ ଯାହା କରମୁ କରମୁ, ଏହେଦେ ଶାଗ୍ ରାନ୍ଧି ବସେଇଛେଁ, ଆର୍ ଟିକେ ତରକାରୀ ରାନ୍ଧବା, ତାରପରେ ମାଛ୍ ରାନ୍ଧମୁ। ତାହାକେ କିନି ଧୁଇ ଧୁଆ କରି, ହଁ, ନୁନ୍ ହଲ୍ଦି ଦେଇକରି ଗୁଲେଇକରି ରଖିଦେଇଛେଁ। ଆରୁ ଏଇଟା ଏତ୍କିଟେ ମାଛ୍ ବାହାରିଛେ ଦେଖ, ଆର୍ ତାର୍ ତଲେ କେତେ ଅଣ୍ଡା ବାହାରିଛେ ଦେଖ, ଗୁଟେ ମାଛରେ ଏଇଟା। ବେଲେ ନୁନ୍ ହଲ୍ଦି ଦେଇକରି ଏଇଟା ଟିକେ ତେଲ୍ ତୁଲା ଟିକେ ଦେଇଦେଇଛେଁ କିନି, ଥାଉ, ବେଲେ ପଛେ ଯେ ରାନ୍ଧମୁ ଆମେ ଏଇଟା। ଶାଗ୍ ସିଝିଥିଲା ଦେଖୁନ୍, କେତେ ହେଇଗଲା, ଫେର୍ ବଏଲ୍ ଦେଇକରି ରାନ୍ଧି ଦେଇ ସାରଲାନ। ତାରପରେ ମାଛ୍ ରାନ୍ଧମୁ, ହେଥିଲାଗି କିନି ଜଲ୍ଦି ଜଲ୍ଦି ସେ ରାନ୍ଧିଦେଲା। ଏଟା ତେଲ୍ ଗରମ ହେଇଗଲା, ଏଟା ମାଛ୍ ପକେଇଦେଲାନ। ଆର୍ ଏଥିରେ ସେ ଅଣ୍ଡାରେ ଫେର୍ ଦେଖ, ଆର୍ ଥରେ ଏନ୍ତା ପାସରି ଦେଲେ ନି କରୁ, ଫେର୍ ଅଣ୍ଡାରେ ହଲ୍ଦି ନୁନ୍ ଦେବୁ କେନ୍ତି? ହଁ, ନି ଦେବା, ତାହେଲେ କିଛି ସୁର୍ କରବୁ ବେଲେ କି ନାଇଁ, କଢ଼େଇରେ ଏକା ଛାନି ଦେବୁ ନା, ତାୱା ତ ବି ଲଟକା ନି କରୁନ। ଆମରଟା ଇ ମାଛ୍ ଏଥିଲାଗି ଏକା ପେଟ୍ ପେଟ୍ ରାନ୍ଧସି, କେନ୍ ଆଇଁଷ ଟିକେ ରାନ୍ଧିବେ ବେଲେ ପାକ୍ ସାରିଲେ ବି ରାନ୍ଧି ନି ହୁଏ, କି ଏଇଟା ବି କରି ନି ହୁଏ କିନି, ସେଥିର୍ଲାଗି ବୋଲିକରି ଇହାଦେ ବିଟବିଟା ଲାଗି ଯାସି। ସେ ଆଳୁଟା ଫେର୍ ରାନ୍ଧି, ଅଧା ଲୋକ୍ ନି ଖାନ୍ ବେଲେ ସେ ଆଳୁଟା ଫେର୍ ରନ୍ଧା ବଢ଼ା କରି ସାରବ, ତାରପରେ ବି ଫେର୍ ଇଆଡ଼େ ମାଛ୍‌ର ଧନ୍ଦା ବାଡ଼ି। ହେଥିଲାଗି ଇହାଦେ କିନି ମାଛ୍ ରାନ୍ଧିଲେ ବିଟବିଟା ଲାଗି ଯାସି, ମାଛ୍ କି ମାଂସ ରାନ୍ଧବାକେ ବହୁତ କଧରା। କେତେ ଥର କୁହା ହଉଛେ, ସାଉଣ୍ଡ ଆଇଲା ଯେ କାଁ ହେଲା, ସେ ଛେଲ୍ କେ ବଞ୍ଚାବାର ଲାଗି କିନି ସେ ତରତର ଦୌଡ଼ି ଦୌଡ଼ି ପଲେଇ ଆଇଲେ। ଛେଲ୍ ଚାରିଟାକେ ବଞ୍ଚେଇ ଦେଲେ ଆର୍ ତାଙ୍କୁ ଧକ୍କା ପିଟି ଦେଇଛେ ଟ୍ରେନ୍ କି କାଁ ହେଇଛେ ଯେ କିଏ ବି ନି ଜାନବାର୍। ସେ କୁନ୍ଦୁରୁ ମା କିଏ ଦେଖିଛେ ଯେ ଜାନବା ହେଲା। ହଁ, ସେ ପାଖେ କିଏ ରହିଛେ, କିଏ ଅଛେ ଯେ ଖରାରେ କାହିଁ କାର୍ ଘରୁ କିଏ ନି ବାହାରବା। ଆମର ବାଟେ ଟ୍ରେନ୍ ଲାଇନରେ ଆମେ ଯିବନ। ନାଇଁ ସେ। କୀର୍ତ୍ତନ ଗୁରୁଜୀ ବେଲେ ମତେ, ଶୁନ, ଦାଦା ମତେ ତମର କୀର୍ତ୍ତନ ଗୁରୁଜୀର ବାପା ବୋଇଲେ। ତୋର ଆଣ୍ଟିର ମୋବାଇଲ ନେଇକିନା ରଖିଦେଲି ଯେବେଟା। ଏତେ ଖରାପ ଲାଗୁଛେ, କାଲି ଗୋଡ଼ ହାତ ଧୁଉଥିଲା ସେ, ସେ ନିଜେ ବି ନି ଜାଣିଥିବା ସକାଲୁ ଯେ ମୁଇଁ ମରମି ବୋଲିକରି। ଯେନ୍ତା ବୋଇଲେ କୀର୍ତ୍ତନ ତମର ଗୁରୁଜୀର ବାପା ବୋଇଲେ। ହଁ। ବେଲେ ମୁଇଁ ବୁଝିଲି କୀର୍ତ୍ତନ ଗୁରୁଜୀର ବାପା। ବେଲେ କୀର୍ତ୍ତନ ଗୁରୁଜୀ କିଏ ଅଛନ୍? ଓ। ତୋର ବାପା ନାଇଁ ଫୋନ୍ କରିବୁ ମୋର୍ ମୋବାଇଲରୁ? ହଁ, କର। କର ବେଟା। ଏଇଟା ଆର୍ ଦୁଇ ତିନ୍ ପିସ୍ ଅଛେ ଭିତରେ, ଆର୍ ମୁଡ୍ ଦୁଇଟା ଅଛେ। ଆର୍ କିନି ଆଜି ଟିକେ ଅଧିକା 1.5 କେଜି ମାଛ୍ ଆନିଥିଲା। ଆମେ ଅଧା କେଜି ଘିନବୁ ରେ ବୋଲସୁଁ, ଅଧା ଲୋକ୍ ନି ଖାନ୍ କିନି, ବେଲେ ଆମକୁ ଦୁଇ ବେଲ୍ ଇଟା ହେଇଯିବା। ମାଛ୍ ଅଣ୍ଡାକେ କିନି ନୁନ୍ ଟିକେ, ହଲ୍ଦି ଟିକେ, ମିର୍ଚା ଟିକେ ଦେଇ ଦେଇକିରି ତାହାକେ ପକୁଡ଼ି ପକୁଡ଼ି ଲେଖେନ୍ ଛାନିଦେବା। ନୁନ୍, ହଲ୍ଦି, ମିର୍ଚା, ବେସନ୍ ଗୋଳେଇ ଦେବୁ, ତାହିଁରୁ ରଡ଼ବା। ଆର ଥର ପାସରି ଦେଲା କି ତାବାରେ ଦୁଇଟା ଲଟକା କରବାକେ ପଡ଼ଲା ବେଲେ, ଏଥର ସୁର୍ କରିକିରି ଆହୁ ବୁଲେଇ ବୁଲା ଦେଲୁନ। ମାଛ୍ ବି ହେଇଗଲାନ ଯେ, ମୁଡ୍ ଖଣ୍ଡେ ହେଇଗଲେ ହେଇଗଲା। ଛାନି ସାଇଲାନ। ଆଜି ବହୁତ ଦୂରକେ ପୁରା ଖରା ପଲେଇ ଆଇଲାନ କରେଇ ତକ୍। ପଛକେ ଟିକେ ଘିଚରେ ବେଲେ ବି ନି ବୁଲଛେ। ଘିଚ ନି ରେ ଟିକେ, ଆର୍ ଟିକେ ପଛକେ। ଚଲିଯିବା ନ। ଚଲିଯିବା, ଚଲିଯିବା ବୋଲଛେ ଖାଲି ନ। ଦୁଇ ଜଣକେ ଦୁଇ ଜଣ ସାଧି ହେଇଯାଏସୁଁ। ମୁଇଁ ଭିଡିଓ କରୁଥିସି ଆର୍ ସେ ରାନ୍ଧୁଥିସି। ଖାଲି ଭିଡିଓ ନି କରେ ଯେ, ଫେର୍ ମୁଇଁ ଦିଆ ଥୁଆ କରେ ଯେ କିନି ସେ ଦୁଇ ଭାତ ହେଇତା ବେଲେ ଆଇଁଷ ହେଇଥିସି ବେଲେ କେହେନିଟା ଛିଆଁ ଟୁଆଁ ନି କରି ବେଲେ ମୁଇଁ ଏଥିରେ ଦଉଥିମି ଆର୍ ଇଟା କରୁଥିମି ଆର୍ ସେ ରାନ୍ଧୁଥିବେ, ହେନ୍ତା ହେଇଯାଏସି। ଦେଖୁନ୍, ଏଟା ଭାଜି ଦେଇ ସାରଲାନ, ସେଟା କିନି ଅଣ୍ଡାକେ ଏଟା ଛାନି ଦଉଛେ। ଏଟା ଏତ୍କି ବାହାରଲା ମାଛ୍ ଅଣ୍ଡା, ଆର୍ ସେଟା ମାଛ୍। ଏଟା ଦେଖୁନ୍, ମସଲା ହେଇଗଲାନ। ମୁଇଁ ବି ଉଠ ବସ, ଉଠ ବସ ହେଇକରି ତାକେ ସାମାନ ଦେଇଦେଇଛେଁ କିନି ବେଲେ ସବୁ ଭିଡିଓ କରି ନି ପାରିଲି ହେଥିର୍ ଲାଗି। ଦେଖୁନ୍, ମସଲା ହେଇଗଲା କି ପାଏନ୍ ଦେଇଦେଲି, ସିଆଡ଼େ ଛାନି ଦେଇ ସାରଲାନ, ଆର୍ ମାଛ୍ ଦେଇଦେବା ଏବେ। ଥୋପଡ଼େ ଥୋପଡ଼େ କରି ଗଧାବାକେ ହଉଛେ ଗୋ ମା, ମୁସ୍କିଲ ଏନ୍ତାଟା ମାନେ।